ସମସ୍ତଙ୍କୁ ମୋର୍ ଜୁହାର। ଆଜି ହଉଛେ ରଜ ସଂକ୍ରାନ୍ତି, ତ ସବୁ ସୁନ୍ଦରୀ ମାନଙ୍କୁ ମୋର୍ ଆଡୁ ହେପି ରଜ। ଘରଦରିଆ କାମ କଲା ବେଲେ ଭାଇର ଫୋନ୍ ଆସ୍ଲା। ବାହାରକେ ଆସିକିରି ଦେଖଲା ବେଲକେ ହାତେ ଚକୋଲେଟ୍ଟେ ଧରେଇ ଦେଲା। ଆମର୍ ଫ୍ୟାମିଲିରେ ବି ଦୁଇଟା କଣା କାଣି ଅଛୁଁ, ଗୁଟେ ତ ମୁଇଁ ଆଉ ଗୁଟେ ହଉଛେ ଇ ମୋର୍ ସଞ୍ଜୀବ ଭାଇ। ମାସେ ମାସେର ଆଗେ ପଛେ ଆମେ ଦୁଇ ଭାଇ ବହେନ୍ ବନେଇଥିଲୁ ଚଷମା, ବାକି ତାର୍ ଚଷମାକେ ବସିକିରି ଭାଙ୍ଗିଦେଲା। ତ ଆମେ ଯାଉଛୁଁ ଏବେ ଲେନ୍ସକାର୍ଟ ନିକେ। ପହଞ୍ଚିକିରି ପହଲା ତାର୍ ଆଖି ଟେଷ୍ଟ କରବାର୍କେ ଲାଗି ପଡଲୁ। I checkup ସରଲା ପରେ ଫ୍ରେମ୍ ସିଲେକ୍ଟ କରବାର୍କେ ଲାଗି ପଡଲା, ବାକି ଆମର୍ ଇ ଧୁତୁମକେ କେନ୍ସି ଫ୍ରେମ୍ ଭଲ୍ ହିଁ ନାଇଁ ଲାଗୁଥିଲା। ବନେଇ ବେଲ୍ ଘାଣ୍ଟି ଗୁନ୍ଦଲି ହେଲା ପରେ ଫାଇନାଲି ତାକେ ଗୁଟେ ଫ୍ରେମ୍ ଭଲ୍ ଲାଗଲା। କହେବେ ତ ମୋର୍ ଭାଇର ଫେସ୍ରେ ଭଲ୍ ଦିଶଛେ କି ନାଇଁ? ଭାଇ ଯେନ୍ତା କହିଦେଇଛେ ତୋର୍ ଲାଗି ବି ଗୁଟେ ନେ ବୋଲିକିରି, ବିନା ଟାଇମ୍ ୱେଷ୍ଟ କରିକି ସାଙ୍ଗେ ସାଙ୍ଗେ ଗୁଟେ ମୁଇଁ ବାଛି ପକାଲି। ବାକି ମୋର୍ ଫେସ୍ରେ ବିଲକୁଲ ବି ଭଲ୍ ନାଇଁ ଦିଶଲା, ତ ମୁଇଁ ସେଟାକେ ରଖିଦେଲି। ନାଇଁ ନିଅ ବୋଲି ଯେନ୍ତା କହିଦେଇଛେ, ମୋର୍ ଭାଇ ତ ପୁରା ଖୁସ୍ ହେଇଗଲା ମନେ ମନେ, ମୋର୍ ପଇସା ବଞ୍ଚିଗଲା ବୋଲିକିରି। ତ ଭାଇର ଚଷମା ଅର୍ଡର କରବାର୍କେ ଦେଇଦେନୁ। ଇଟା ହଉଛନ୍ ଆମର୍ ରଞ୍ଜୁ ନାନୀ। ଭଲ୍ ଅଫର୍ ଅଛେ ବୋଲି କହେଲେ, ବାକି ଆସିକିରି ଦେଖଲା ବେଲକେ କିଛି ଅଫର୍ ନାଇଁ। ରଜ ସଂକ୍ରାନ୍ତି ଯେହେତୁ ଆଜି ଏ, ବିନା ପାନ୍ରେ ରଜ ସେଲିବ୍ରେଟ୍ ହେଲାନ। ଆମର୍ ସାର୍ ଯେହେତୁ ଭୁବନେଶ୍ୱରର ଅନ୍, ତାଙ୍କର୍ ସାଇଡ୍ରେ ଟିକେ ବେଶୀ ମାନସନ୍ ରଜକେ। ବାକି ଆମର୍ ସାଇଡ୍ ଦି ମାନସୁଁ ଆମେ ନୂଆଖାଇ, ପୁଷ୍ପୁନି, ଛାଡ଼ଖାଇ। ଇଟା ତ ମତେ କହେବାର୍କେ ବି ନାଇଁ ପଡ଼େ, ସମସ୍ତେ ଜାନିଛନ୍ ବି। ଦେଖୁଛନ୍ କି ଆମର୍ ପ୍ରତୀକ୍କେ, ପାନ୍ ଦେଖିକିରି ଉସତ୍ ହେଇଯାଉଛନ୍। ସେ ରଜ ବିଷୟରେ କିଛି ବି ନାଇଁ ଜାନି, ଯେହେତୁ ସେ ବେଙ୍ଗଲୋରର ଅନ୍। ସମସ୍ତଙ୍କୁ ତ ପାନ୍ ଦେଲି, ବାକି ମିସିଂ ଥିଲେ ଆମର୍ ଅମିତ୍। ଆର ସାଇଡ୍କେ ଆସିକି ଦେଖଲା ବେଲକେ ଚୁପଚାପ ଶୁଇଥିଲେ, ଝାଉଁ ପିଟି ଯାଇଥିଲା ଯେ। ଆମର୍ କାର୍ଯ୍ୟସ୍ଥଳୀର ସବୁ ଖୁରାପାତିରେ ପହେଲା ନାଁ ଥିସି ମୋର୍। ଅଠି ପହର ରାଧେ ରାଧେ ଜପୁଛନ୍ ନ। ଦେଖୁନ୍ ତ ଆମର୍ ଇ ମ୍ୟାଡ଼ାମକେ, ପାନ୍ ଖାଇଛନ୍ ଯେ କଥା ବି ଲାଗି ନାଇଁ ପାରବାର୍ ନ। ଆମର୍ ଅଫିସରେ ଆଉ ଜଣେ ବି ଅଛନ୍ ଉସତ୍ ବେଲା, ତ ଚାଲୁନ୍ ମୁଇଁ ଆପଣଙ୍କୁ ଏବେ ଦେଖଉଛେ ତାଙ୍କୁ। ଲାଲ ହେଲା?